ଜୟ ମା ସମଲେଇ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆସୁନ୍, ଆଜି ଯିମା ଦେଖମା ପିଥମପୁର ଗାଁରେ ଗୁଟେ ଅଛେ ସ୍କୁଲ, ପ୍ରାଥମିକ ବିଦ୍ୟାଲୟଟେ, ଯେନ୍ଟା କି 1ରୁ 5 ଶ୍ରେଣୀ ତକ୍ ଅଛେ। ଇଟା ହଉଛେ ଦେଖୁନ୍, ପିଥମପୁର ଗାଁ ନିକେ ଆମେ ପହଞ୍ଚି ଗଲୁନ। ଆଉ ଇଟା ପିଥମପୁର ଗାଁର ଶିବ ମନ୍ଦିର, ବହୁତ ପୁରୁଣା ଶିବ ମନ୍ଦିର। ଇଟା ହଉଛନ୍ ଉଭାଲିଙ୍ଗାନ। ଆଉ ଇନେ ଆମେ ଟିକେ ଦର୍ଶନ କରିଦେଲା ପରେ ଆମେ ଯିମା ପିଥମପୁର ସ୍କୁଲ ନିକେ। ତ ଇଟା ଦେଖୁନ୍, ଭଗବାନ ବୃଷଭ ଆଉ ଇଟା ହଉଛନ୍ ଶିବ, ଯେନ୍ଟା କି ପିଥମପୁର ଗାଁନେ ଅଛେ। ଇଟା ହଉଛେ ପିଥମପୁର ଗାଁଟା ଶାସନରୁ ଗଲା ବେଲେ ପଡ଼୍ସି। ଆଉ ଇଟା ବିଶାଲଖେଡ଼ା ପଞ୍ଚାୟତ ପାଖେ ଅଛେ। ଆଉ ଇଟା ବିଶାଲଖେଡ଼ା ପଞ୍ଚାୟତ ଧନକୋଡ଼ା ବ୍ଲକର ଗୁଟେ ଗାଁଟେ। ଆଉ ଇଟା ଦେଖୁନ୍ ହନୁମାନ ମନ୍ଦିର। ଆଉ ଇଟା ଦର୍ଶନ କଲା ପରେ ଆମେ ପହଞ୍ଚି ଗଲୁନ ଇଟା ସ୍କୁଲ ପାଖକେ। ଆଉ ଇଟା ସ୍କୁଲ ପାଖକେ ପହଞ୍ଚି କରି ଦେଖୁନ୍, ଇଟା ସ୍କୁଲଟା। ଇନେ ହଉଛେ ବାର୍ଷିକ ଉତ୍ସବ। ବର୍ଷରେ ଥରେ ଯେନ୍ ଉତ୍ସବଟା ପାଳନ କରାଯାଏସି, ସେଟା ହଉଛେ ବାର୍ଷିକ ଉତ୍ସବ। ଆଉ ଇ ଉତ୍ସବକେ ଆମେ ଯୋଗ ଦେବାର୍ ଲାଗି ଇଟା ଯାଇଛୁଁ, ଯେନ୍ଟା କି ତାଙ୍କର୍ ପ୍ରଧାନ ଶିକ୍ଷକ ଆମକୁ କହେଲେ ଯେ ଟିକେ ଆସବେ ଆଜ୍ଞା ବୋଇଲେ ବେଲେ ଆମେ ଇଟା ଯାଇଛୁଁ। ଇଟା ବାର୍ଷିକ ଉତ୍ସବ, ସରକାରୀ ପ୍ରାଥମିକ ବିଦ୍ୟାଲୟ ପିଥମପୁର, ଇନକେ ଆମେ ପହଞ୍ଚି ଗଲୁନ। ଆଉ କେତେ ବଢ଼ିଆ ଗୁଟେ ଛୋଟ୍ଟେ ସ୍କୁଲ ଏ, କିନ୍ତୁ କେତେ ବଢ଼ିଆ ତାର୍ ସାଜସଜ୍ଜା କରିଛନ୍। ଆଉ ସେ ଆଜ୍ଞା ମାନେ ଜଣେ ଅଛନ୍, ଇଟା ଆମର୍ ମନୋଜ ମିଶ୍ର ଆଜ୍ଞା, ଆଉ ତାଙ୍କର୍ ସାଙ୍ଗେ ଅଛନ୍ ପ୍ରତିମା ବୁଡ଼ା ମ୍ୟାଡ଼ମ୍। ତ ଇଟା ଦେଖୁନ୍, ଜଣେ ଜଣେ କରି ସାର୍ ମ୍ୟାଡ଼ମ୍ ମାନେ ଆସୁଛନ୍, ଆଉ ସେ ସାର୍ ମ୍ୟାଡ଼ମ୍ ମାନେ ତାକୁ ରିସିଭ୍ କରୁଛନ୍। ଦେଖୁନ୍, ଇଟା ଛୁଆମାନେ ଖେଲୁଛନ୍। ଏଛିନି ତ ସବୁ ଆନନ୍ଦମୟ ଶିକ୍ଷା ହେଇଗଲାନ। ସବୁ ଛୁଆମାନେ ଖେଲି ଖେଲି ପଢ଼ବେ, ଖେଲି ଖେଲି ଶିଖବେ। ଇଟା ହଉଛେ ଆନନ୍ଦମୟ ଶିକ୍ଷା। ଇଟା ସରକାରୀ ପ୍ରାଥମିକ ବିଦ୍ୟାଲୟ ପିଥମପୁରର। ଦେଖୁନ୍, କେନ୍ତା ଦୁଲି ଝୁଲୁଛନ୍ ଛୁଆମାନେ, ଗୁଟେ ପୁଅଟେ ଆଉ ଗୁଟେ ଝିଅଟେ କେତେ ସୁନ୍ଦର ଭାବେ ଦୁଲି ଖେଲୁଛନ୍। ଆଉ ସେମାନେ ପଢ଼ବାର୍ ବି ଗୁଟେ ଖୁସି ଏ, ଖେଲବାର୍ ଖୁସି ଏ। ଇଟା ହଉଛେ ସରକାରଙ୍କ ଏଛିନି ନିର୍ଦ୍ଦେଶ ଅଛେ ଯେ ଯେନ୍ଟା କି ଆମେ ଆନନ୍ଦମୟ ଶିକ୍ଷା ହିସାବରେ ପାଠ ପଢ଼ା ହଉଛେ। ଦେଖୁନ୍, ଇଟା ସ୍କୁଲର ତାକର୍ ବଗିଚା କେତେ ସୁନ୍ଦର ଆଉ କେତେ ବଢ଼ିଆ ଅଛେ। ଆଉ ଆପଣମାନଙ୍କୁ ଇଟା ଟିକେ ଦେଖେଇ ଦେସି ବୋଇଲି। ଆଉ ଇଟା ତାର୍ ବଗିଚା, ଫୁଲ୍ ମାନେ କେନ୍ତା ବଢ଼ିଆ ସୁନ୍ଦର ଫୁଟିଛେ ଦେଖୁନ୍। ଆଉ କେତେ ସୁନ୍ଦର ସୁନ୍ଦର ଫୁଲ୍ ମାନେ ଅଛେ ସ୍କୁଲ ଭିତରେ। ତ ଆପଣମାନଙ୍କୁ ଇଟା ଟିକେ ଦେଖେଇ ଦେବାର୍ ଲାଗି ଚାହିଁଲି। ଆଉ ବି ଦେଖମା ଆମେ, ଅନେକ ଜିନିଷ୍ ଅଛେ। ତ ଆମର୍ ଭିଡିଓରେ ଯେନ୍ ମାନେ ନୂଆ ଅଛନ୍, ସେମାନେ ନିଶ୍ଚିତ ଭାବରେ ସବସ୍କ୍ରାଇବ୍ କରୁନ୍। ଆଉ ଆଗରୁ ସବସ୍କ୍ରାଇବ୍ କରିଥିଲେ ଲାଇକ୍ ଗୁଟେ କରବେ ଆଉ କମେଣ୍ଟ କରବେ। ଆଉ କାଣା କରିଥିଲେ ଭଲ୍ ହେଇଥିତା ଯେ ଆପଣମାନେ ଯଦି କମେଣ୍ଟ କରବେ ବୋଲେ ଏନ୍ତା ନୂଆ ନୂଆ ଭିଡିଓ ଦେବାର୍ ଲାଗି ଆମକୁ ବହୁତ ଭଲ୍ ଲାଗ୍ବା। ଦେଖୁନ୍, ଇଟା ସେ ତାକର୍ ଗାର୍ଡେନଟା, ଯେନ୍ଟା କି ବଗିଚାଟା, କେତେ ସୁନ୍ଦର ସୁନ୍ଦର ଫୁଲ୍ ମାନେ ଫୁଟିଛେ। ଆଉ ଆପଣମାନେ ଇଟା ଦେଖି ପାରୁଛନ୍। ଆଉ ଇଟା ହଉଛେ ଅଫିସ୍ ରୁମ୍ ଏ ତାଙ୍କର୍। ତ ଆମେ ଇନକେ ପହଞ୍ଚି ଗଲୁନ ଅଫିସ୍ ରୁମ୍ ନିକେ। ତ ସେନେ ତାଙ୍କର୍ ମ୍ୟାଡ଼ମ୍ ଅଛନ୍, ଇଟା ପ୍ରତିମା ବୁଡ଼ା ମ୍ୟାଡ଼ମ୍। ଆଉ ଦେଖୁନ୍, ବାହାରେ ବି କେତେ ସୁନ୍ଦର ଗଛ୍ ମାନେ ଲଗା ହେଇଛେ। ଆଉ ଇଟା ହଉଛନ୍ ତାଙ୍କର୍ ପ୍ରଧାନ ଶିକ୍ଷକ ମନୋଜ କୁମାର ମିଶ୍ର ଆଜ୍ଞା ଇନେ ଅଛନ୍। ତାକର୍ ଇଟା ଆଇସିଆଇ ହେଡମାଷ୍ଟର, ଯେନ୍ଟା କି ଇନଚାର୍ଜରେ ଅଛନ୍। ଆଉ ଦେଖୁନ୍, ତାକର୍ ଅଫିସଟା କେତେ ସୁନ୍ଦର ଭାବେ ସଜା ହେଇଛେ। ସବୁ ବିଭିନ୍ନ ମହାପୁରୁଷ ମାନକର୍ ଆଉ ସବୁ ମହିୟସୀ ମହିଳା ମାନକର୍ ସବୁ ଚିତ୍ର ମାନେ ଅଛେ। ଆପଣମାନେ ଇଟା ଦେଖି ପାରୁଛନ୍, କେତେ ସୁନ୍ଦର ଭାବେ ସଜେଇଛନ୍ ତାଙ୍କର୍ ଅଫିସକେ। ପ୍ରଥମରୁ ପଞ୍ଚମ ଶ୍ରେଣୀ ଗୁଟେ ଛୋଟ୍ଟେ ପ୍ରାଥମିକ ବିଦ୍ୟାଲୟ ହେଲେ ମଧ୍ୟ ସେଟା କେତେ ସୁନ୍ଦର ଭାବେ ସଜେଇଛନ୍ ମନୋଜ କୁମାର ମିଶ୍ର ଆଜ୍ଞା, ଯିଏ ପ୍ରଧାନ ଶିକ୍ଷକ ଅଛନ୍। ଦେଖୁନ୍, ଅଫିସ ରୁମଟା ମୁଇଁ ଆପଣମାନଙ୍କୁ ଆଉ ଥରେ ଦେଖେଇ ଦଉଛେଁ ଭଲ୍ ଭାବେ। ଦେଖୁନ୍, ଇଟା କେତେ ସୁନ୍ଦର ଭାବେ ସଜେଇଛନ୍ ଯେ ଆଜ୍ଞା। ଆଉ ତାଙ୍କର୍ କାର୍ଯ୍ୟ ବ୍ୟସ୍ତତା ଅନେକ କାମ୍ ଅଛେ, ହେଥିର୍ ଲାଗି ସେ ଇଦି ସେଦି ହେଇଯାଉଛନ୍। ଦେଖୁନ୍, ଇଟା ତାଙ୍କର୍ ଯେନ୍ଟା ମାନେ ଏଣ୍ଟ୍ରାନ୍ସ ଏ, ଯେନୁ ତାଙ୍କର୍ ଗେଟ୍ ଲାଗିଛେ, ସେନେ କଲସ୍ ବସା ହେଇଛେ, ଝୁଟି କରାହେଇଛେ, ରଙ୍ଗୋଲି କରାହେଇଛେ, ୱେଲକମ୍ ଲେଖା ହେଇଛେ। ଆଉ ଛୁଆମାନେ ବି ସମସ୍ତେ କେତେ ବଢ଼ିଆ ଅଛନ୍ ସେନେ, ଆଉ ସମସ୍ତଙ୍କୁ ସ୍ୱାଗତ କରବାର୍ ଲାଗି ସମସ୍ତେ ଉତ୍ସାହର ସହିତ ଟାକିଛନ୍। ଆଉ ଇଟା ବାର୍ଷିକ ଉତ୍ସବ ବର୍ଷେରେ ଥରେ ଆଏସି, ଯେନ୍ଟା କି ଛୁଆମାନେ ଟାକିଥିସନ୍ ଇ ବାର୍ଷିକ ଉତ୍ସବଟା କେଭେ ହେବା, ଆଉ ଆମେ କେଭେ ସେଥି ଭାଗ୍ ନେମୁ, ଆଉ କେଭେ ନାଚ୍ମୁ ଗାଏମୁ, ଆଉ ଇଟା ବୋଲିକରି ତାକର୍। ଦେଖୁନ୍, ଇଟା ପ୍ରଧାନ ଶିକ୍ଷକ ଆଉ ତାଙ୍କର୍ ସହକାରୀ ଶିକ୍ଷକ ଦୁଇ ଜଣ ଏନେ ଗେଟ୍‌ରେ ଅଛନ୍, ଆଉ ଯେନ୍ ମାନେ ଅତିଥି ମାନେ ଆସୁଛନ୍, ସମକୁ ସ୍ୱାଗତ କରି କରି ଭିତରକେ ନେବାର୍ ଲାଗି ସେମାନେ ଅପେକ୍ଷାରତ ଅଛନ୍। ଆଉ କିଛି ସମୟ ଭିତରେ ସମସ୍ତ ଅତିଥି ମାନେ ପଲେଇ ଆସବେ ଆଉ ସମସ୍ତଙ୍କୁ ଡାକି ନେବେ ଭିତରକେ। ଆଉ ଇନେ ସମସ୍ତେ ଇନେ ଆସିଯିବେ ତାଙ୍କର୍ କମିଟିର, ଆଉ ଆମେ ଦେଖମା, ସେଟା ସବୁ ଜାନମା। ଆଉ ଆମର୍ ଭିଡିଓଟା ଶେଷ ତକ୍ ଯଦି ଦେଖବେ ବେଲେ ସବୁ କିଛି ଜାନି ପାରବେ। ଆମର୍ ଭିଡିଓରେ ଏନ୍ତା ବନିକରି ରହିଥାଉନ୍ ଆଉ ଦେଖୁଥାଉନ୍, ମୂଲୁ ଶେଷ ତକ୍ ଦେଖଲେ ସବୁ କିଛି ଜାନି ପାରବେ କାର୍ଯ୍ୟକ୍ରମ ବିଷୟରେ। ଇଟା ତାଙ୍କର୍ ଅଫିସ ରୁମରେ ସବୁ ଶିକ୍ଷକ ଶିକ୍ଷୟିତ୍ରୀ ମାନେ ପଲେଇ ଆଇଲେନ। ଆମର୍ ଇଟା ଇଞ୍ଜିରାସ ଆଜ୍ଞା, ଆଉ ଜଣେ ଇଟା ଆମର୍ ବିଶାଲଖେଡ଼ାରେ ନୂଆ ପୋଷ୍ଟିଂ ଅଛନ୍ ସେ ଆଜ୍ଞା, ଆଉ ଇଟା ଗୁଟେ ଲିପିକା ମ୍ୟାଡ଼ାମ, ସେ ବି ନୂଆ ପୋଷ୍ଟିଂ ପାଇଛନ୍, ସେ ବି ଆସିଛନ୍। ଆଉ ବିଭିନ୍ନ ବିଦ୍ୟାଳୟରୁ ସବୁ ଶିକ୍ଷକ ଶିକ୍ଷୟିତ୍ରୀ ମାନେ ଆସିଛନ୍, ତାଙ୍କୁ ନିମନ୍ତ୍ରଣ ଦେଲା। ବିଶାଲଖେଡ଼ା ସ୍କୁଲର ମ୍ୟାଡ଼ାମ ଇଟା ଦୁଇ ଜଣ ଅଛନ୍, ଆଉ ଦୁଇ ଜଣ ଇନେ ବିଶାଲଖେଡ଼ା ସ୍କୁଲରୁ ଆସିଛନ୍। ଆଉ ଦେଖୁନ୍, ଇଟା ପଲେଇ ଆସିଲେନ ବର୍ତ୍ତମାନ ଆମର ଅତିଥି ମାନେ। ଆଜ୍ଞା ଆମର ହଉଛନ୍ ଜିଲ୍ଲା ପରିଷଦ ଜୋନ୍ 1 ସୁନୀଲ କୁମାର ମିଶ୍ର ଆଜ୍ଞା ଇଟା ପଲେଇ ଆସିଲେନ। ଆପଣମାନେ ଦେଖିପାରୁଛନ୍ ଇଟା, ଆଉ ଛୁଆମାନେ ସ୍ୱାଗତ କରୁଛନ୍ ବହୁତ ଖୁସିରେ। ଦେଖୁନ୍, ଇଟା ତାଙ୍କର୍ ସମସ୍ତେ ଇନେ ଅପେକ୍ଷାରତ ଅଛନ୍। ଗୁଟେ ଗୁଟେ କରି ଅତିଥି ମାନେ ଆସୁଛନ୍, ଆଉ ଇନେ ସମସ୍ତେ ଫୁଲ୍ ଆଉ ଇଟା ତାଙ୍କର୍ ଲାଗି ଚନ୍ଦନ ସବୁ ରଖିଛନ୍, ଆଉ ସମସ୍ତଙ୍କୁ ଅପେକ୍ଷା କରିଛନ୍, ଆମର୍ ଅତିଥି ମାନେ ଆସବେ। ଆଉ କିଏ କିଏ ଅତିଥି ହେଇକରି ଆସୁଛନ୍, ସବୁ ଦେଖମା ଆଉ ଜାନମା। ଆମର୍ ଭିଡିଓରେ ଏନ୍ତା ଦେଖୁଥାଉନ୍, ଆଉ ଯେନ୍ ମାନେ ନୂଆ ଅଛନ୍ ସେମାନେ ନିଶ୍ଚିତ ଭାବରେ ସବସ୍କ୍ରାଇବ୍ କରୁନ୍, ଆଉ ଯେନ୍ ମାନେ ଆଗରୁ ସବସ୍କ୍ରାଇବ୍ କରିଛନ୍ ନିଶ୍ଚିତ ଭାବରେ ଗୁଟେ ଗୁଟେ ଲାଇକ୍ କରୁନ୍ ଆଉ କମେଣ୍ଟ କରୁନ୍ ଯେ ଆମକୁ ଏନ୍ତା ନୂଆ ନୂଆ ଭିଡିଓ ଦେବାର୍ ଲାଗି ଭଲ୍ ଲାଗ୍ବା। ଦେଖୁନ୍, ଇଟା ସବୁ ତାଙ୍କର୍ କମିଟିର SHG ଗ୍ରୁପର ମେମ୍ବର ମାନେ ଫୁଲ୍ ଚନ୍ଦନ ଧରିକରି ସେମାନେ ଅତିଥି ମାନଙ୍କୁ ସ୍ୱାଗତ କରବାର୍ ଲାଗି ଜୁଗିଛନ୍। ଆଉ କିଛି ସମୟ ଭିତରେ ଅତିଥି ମାନେ ପଲେଇ ଆଇବେ। ଦେଖୁନ୍, କେତେ ଶୃଙ୍ଖଳିତ ଭାବରେ ଛୋଟ ଛୋଟ ଛୁଆ ହେଲେ ବି ଶୃଙ୍ଖଳିତ ଭାବରେ କେନ୍ତା ଠିଆ ହେଇଛନ୍ ଆଉ ସମସ୍ତେ ଅତିଥି ମାନଙ୍କୁ ସ୍ୱାଗତ କରବାର୍ ଲାଗି ଅପେକ୍ଷା କରିଛନ୍, ଯେ ଇଟା ଆପଣମାନେ ଦେଖିପାରୁଛନ୍। ଦେଖୁନ୍, ଛୋଟ ଛୁଆମାନେ ସବୁ ଖୁସିରେ ନାଚି ବି ପକଉଛନ୍, କିଏ ଡେଗି ପକଉଛେ, ଆଉ ସେମାନେ ଅପେକ୍ଷା କରିଛନ୍ ଅତିଥି ମାନଙ୍କୁ। ଆଉ କେନ୍ କେନ୍ ଅତିଥି ମାନେ ଆଇବେ ଯେ ଆମେ ଦେଖମା। ଦେଖୁନ୍, ଇଟା ଆଉ କିଛି ସମୟ ଭିତରେ ସବୁ ଅତିଥି ମାନେ ପଲେଇ ଆଇବେ। ଆଉ ବାର୍ଷିକ ଉତ୍ସବର ମଜା କେନ୍ତା ନଉଛନ୍ ଛୁଆମାନେ ଯେ ଦେଖୁନ୍। ଆଉ ବି ଆଗକେ ଗଲେ ସବୁ କିଛି ଦେଖିପାରମା। ଇଟା ହଉଛେ ପିଥମପୁର ସରକାରୀ ପ୍ରାଥମିକ ବିଦ୍ୟାଳୟ। ଆପଣମାନେ ଦେଖୁଛନ୍, ଇଟା ସବୁ ଅତିଥି ମାନେ ପଲେଇ ଆସିଲେନ। ଇଏ ହଉଛନ୍ ଆମର୍ ଧନକୋଡ଼ା ବ୍ଲକର ଅଧ୍ୟକ୍ଷା ଶ୍ରୀମତୀ ପୁଷ୍ପାଞ୍ଜଳି ବେହେରା ମ୍ୟାଡ଼ାମ, ଆଉ ତାଙ୍କର୍ ପାଖେ ଠିଆ ହେଇଛନ୍ ଆମର୍ ବିଇଓ ଧନକୋଡ଼ା, ଯିଏ କି ସେବାଶ୍ରୀ ଭୋଇ ମ୍ୟାଡ଼ାମ, ଆଉ ତାଙ୍କର୍ ପାଖେ ଅଛନ୍ ଆମର୍ ମନୋଜ ମିଶ୍ର ସାର୍, ଯିଏ କି ପ୍ରଧାନ ଶିକ୍ଷକ, ଆଉ ଇଆଡ଼େ ଅଛନ୍ ଆମର୍ ଜିଲ୍ଲା ପରିଷଦ ଜୋନ୍ 1 ସଦସ୍ୟ ସୁନୀଲ ମିଶ୍ର ସାର୍, ଆଉ ତାଙ୍କର୍ ପାଖେ ଅଛନ୍ ଜଗନ୍ନାଥ ନାଥ ବା ଜଗୁ, ଯିଏ କି ଆମର୍ ବିଶାଲଖେଡ଼ା ଗ୍ରାମ ପଞ୍ଚାୟତର ବିଶିଷ୍ଟ ଗୁଟେ ସମାଜସେବୀଟେ ଆନ୍। ଆଉ ଏଛିନି ବର୍ତ୍ତମାନ ଦୀପ ପ୍ରଜ୍ୱଳନ ହଉଛେ। ଦୀପ ପ୍ରଜ୍ୱଳନ ପରେ ଆମର୍ ଅନେକ କାର୍ଯ୍ୟକ୍ରମ ମାନେ ସବୁ ରହିଛେ, ସବୁ ଦେଖମା ଆଉ ଜାନମା। ତ ଆମର୍ ଭିଡିଓ ଏନ୍ତା ଶେଷ ତକ୍ ଦେଖୁନ୍। ଦେଖୁନ୍, ଇଟା ପ୍ରଦୀପ ପ୍ରଜ୍ୱଳନ କରୁଛନ୍ ଆମର୍ ଧନକୋଡ଼ା ବ୍ଲକ ଅଧ୍ୟକ୍ଷା ଏବଂ ଆମର୍ ବିଇଓ ଧନକୋଡ଼ା ସେବାଶ୍ରୀ ଭୋଇ ମ୍ୟାଡ଼ାମ। ଦେଖୁନ୍, ଇନେ ପୂଜା ଅର୍ଚ୍ଚନା କରୁଛନ୍ ମା ସମଲେଶ୍ୱରୀଙ୍କର ପାଖରେ, ଯେନ୍ଟା କି ଆମର୍ ସମ୍ବଲପୁର ଅଧିଷ୍ଠାତ୍ରୀ ଦେବୀ ମା ସମଲେଶ୍ୱରୀ। ତାଙ୍କୁ ପୂଜା ଅର୍ଚ୍ଚନା କଲା ପରେ ଆମର୍ ସମସ୍ତ ସଭା କାର୍ଯ୍ୟମାନେ ଆରମ୍ଭ ହେବା। ଇନେ ବର୍ତ୍ତମାନ ସଭା କାର୍ଯ୍ୟ ହେବା, ତାର୍ ପରେ କୃତି ଛାତ୍ରଛାତ୍ରୀମାନଙ୍କୁ ପୁରସ୍କାର ବିତରଣ କରାଯିବା। ଆଉ ଦେଖୁନ୍, ସମସ୍ତେ ଏନେ ଠିଆ ହେଇଛନ୍, ବିଭିନ୍ନ ବିଦ୍ୟାଳୟରୁ ଆସିଥିବା ଶିକ୍ଷକ ଶିକ୍ଷୟିତ୍ରୀମାନେ, ଆମର୍ ବିଶାଲଖିଣ୍ଡା ଆଉ ସାର୍ ମାନେ ବି ଅଛନ୍, ଯିଏ କି ଆସିଛନ୍। ଆମର୍ ସାର୍ ମାନେ ଆଉ ମ୍ୟାଡ଼ାମ୍ ମାନେ ବିଭିନ୍ନ ବିଦ୍ୟାଳୟରୁ ଆସିଛନ୍। ଆଉ ଛୋଟ୍ ଛୋଟ୍ ଛାତ୍ରଛାତ୍ରୀ ମାନେ ଅଛନ୍, ଆଉ ସବୁ ଅଭିଭାବକ ମାନେ ଅଛନ୍, ଯେନ୍ ମାନେ କି ପିଲାର ମା ବାପା ମାନେ ସମସ୍ତେ ଅଛନ୍। ଆସୁନ୍ ଯିମା, ଦେଖମା ଅତିଥି ମାନଙ୍କର ଦ୍ୱାରା ସବୁ କାଣା କାଣା କାର୍ଯ୍ୟକ୍ରମ ହଉଛେ। ଦେଖୁନ୍, ଛୁଆମାନଙ୍କର ସଙ୍ଗୀତ ପରିବେଷଣ। ଦେଇ ପୁଷ୍ପଗୁଚ୍ଛ ଉପହାର, ଅତିଥି ହେ ଘେନ ଆତିଥ୍ୟ ଆମର, ସଦା ସମ୍ମାନର ଶିଷ୍ଟାଚାର, ସଦା ସମ୍ମାନର ଶିଷ୍ଟାଚାର। କର୍ପୂର ଚନ୍ଦନ ଆମରି ସମାନ, ନାହିଁ କେହି ତୁମ କପାଳରେ। ଆଶିଷ ଭିକ୍ଷା କରୁଅଛୁ ଆମେ ଆପଣଙ୍କ ପଦ ଯୁଗଳରେ। କର୍ପୂର ଚନ୍ଦନ ଆମରି ସମାନ, ନାହିଁ କେହି ତୁମ କପାଳରେ। ଆଶିଷ। ଭଦ୍ରବ୍ୟକ୍ତି ସମସ୍ତଙ୍କୁ ଅଶେଷ ଧନ୍ୟବାଦ। ଆମର୍ ପଞ୍ଚାୟତ ମ୍ୟାଡ଼ାମ, ଆପଣ ମାନେ ସ୍କୁଲର ବ୍ୟବସ୍ଥା ତ ସବୁ ଜାଗାରେ ଆମେ ଚାହୁଁଛୁ ଯେ ଠିକ୍ ସେ ହଉ ବୋଲି, କିନ୍ତୁ କିଛି କିଛି ବାଧା ବହୁତ ମାନେ ଆମକୁ କଷ୍ଟ ଦେସି ଗାଏ। ମୋର୍ କୁନି କୁନି ସ୍ନେହର ଛାତ୍ରଛାତ୍ରୀ, ଆଜି ଦିନଟା ଆମେ ସମସ୍ତେ ବହୁତ ଆନନ୍ଦ ସହିତ ଅପେକ୍ଷା କରିଥିଲୁ ଯେ ଇ ଦିନଟା କେବେ ଆସବା, ବାର୍ଷିକ ଉତ୍ସବ। ବର୍ଷ ଭର ମେହନତ ଆଜି ଦିନେ ରଙ୍ଗ ଆନସି, ଆଉ ସବୁ ଛୁଆଙ୍କୁ ତା ଆମର ମୁଖ୍ୟ ଅତିଥି ଭାବରେ ଯୋଗଦାନ କରିଥିବା ବ୍ଲକ ଅଧ୍ୟକ୍ଷ ମହୋଦୟ, ଜିଲ୍ଲା ପରିଷଦ ମେମ୍ବର୍ସ ମହୋଦୟ ଏବଂ ଏହି ଗ୍ରାମର ସମାଜସେବୀ ମହୋଦୟ ତଥା ଉପସ୍ଥିତ ଥିବା ଏହି ବିଦ୍ୟାଳୟର ଶିକ୍ଷକ ଶିକ୍ଷୟିତ୍ରୀ, ଏହି କ୍ଲଷ୍ଟରର ସମସ୍ତ ଶିକ୍ଷକ ଶିକ୍ଷୟିତ୍ରୀ, ସମସ୍ତ ଅଭିଭାବକ ଅଭିଭାବିକା ଏବଂ ସର୍ବୋପରି ଯାହାଙ୍କ ଉଦ୍ଦେଶ୍ୟରେ ଆଜି ଏହି କାର୍ଯ୍ୟକ୍ରମ କରାଯାଉଛି, ମୋର ସ୍ନେହ ଏବଂ ଶ୍ରଦ୍ଧେୟ କୁନି କୁନି ଛାତ୍ରଛାତ୍ରୀ, ସମସ୍ତଙ୍କୁ ଏହି ବାର୍ଷିକ ଉତ୍ସବର ହାର୍ଦ୍ଦିକ ଶୁଭେଚ୍ଛା, ଶୁଭକାମନା। ନିଶ୍ଚିତ ଭାବରେ ମୁଁ ସର୍ବପ୍ରଥମେ ଏହି ପ୍ରୀତମପୁର ପ୍ରାଥମିକ ବିଦ୍ୟାଳୟର ଶିକ୍ଷକ ଶିକ୍ଷୟିତ୍ରୀ ଏବଂ ଗ୍ରାମବାସୀମାନଙ୍କୁ ଧନ୍ୟବାଦ ଦେବାକୁ ଚାହିଁବି ଯେ ପ୍ରାଥମିକ ବିଦ୍ୟାଳୟ ହେଲେ ସୁଦ୍ଧା ସେମାନେ ଗୋଟେ ସୁନ୍ଦର ବାର୍ଷିକ ଉତ୍ସବର ଆୟୋଜନ କରିଛନ୍ତି। ତେଣୁ ସମସ୍ତଙ୍କୁ ଧନ୍ୟବାଦ। କାରଣ ଆମର ବହୁତ ବଡ଼ ବଡ଼ ବିଦ୍ୟାଳୟ ଅଛନ୍ତି, ଯେଉଁମାନେ କି ବାର୍ଷିକ ଉତ୍ସବ ପାଳନ କରିପାରୁନାହାନ୍ତି। ଏବଂ ଏହି ବାର୍ଷିକ ଉତ୍ସବ, ବାର୍ଷିକ କ୍ରୀଡ଼ା ନିଶ୍ଚିତ ଭାବରେ ପ୍ରତ୍ୟେକ ଛାତ୍ରଛାତ୍ରୀର ଯେଉଁ ଅନ୍ତର୍ନିହିତ ଗୁଣାବଳୀ ଥାଏ, କାଣା ହଉଛେ? କିଏ କହବ? ତମର ଭିତରୁ କିଏ କହବ? ଝିଅମାନଙ୍କର ଭିତରୁ କିଏ କହ? କାଁ ଲାଗି ତମକୁ ଖୁସି ଲାଗୁଛେ ଆଜି? କାଁ ଲାଗି ଖୁସି ଲାଗୁଛେ? ମହୋତ୍ସବ ଲାଗି। ଠିକ କହ ବେଟା। ଫଙ୍କସନ ହଉଛେ, ଭେରି ଗୁଡ୍। ଇ ଫଙ୍କସନ କେବେ କରସ ତୁମେ? ପ୍ରତିବର୍ଷ କରାହେସି ତୁମର ସ୍କୁଲରେ? ତମକୁ ଖୁସି ଲାଗ୍ସି? ସମସ୍ତେ ପାର୍ଟିସିପେଟ କରସ? କେନ୍ତା, ଏଠି କେନ୍ତା ପାର୍ଟିସିପେଟ କରୁଛ? ପଢ଼ାରେ କେନ୍ତି ପାର୍ଟିସିପେଟ କରସ? ଭଲ୍ ପାଠ କେନ୍ତି ପଢ଼ସ? ଇଥର ବୃତ୍ତି ପରୀକ୍ଷା କିଏ ଦେଇଥିଲ? ବୃତ୍ତି ପରୀକ୍ଷା କିଏ ଦେଇଛ କି ଏଥର? କ୍ଲାସ 3 ଆଉ କ୍ଲାସ 5? ନାଇଁ ଦେଇ? ଭିତରେ ଡ୍ରେସିଂ ହଉଛେ ମ୍ୟାଡାମ, ବହୁତ ଛୁଆ। ଓକେ। ବେଲେ ଆମେ ଯେନ୍ତା ବାର୍ଷିକ ଉତ୍ସବକେ ତୁମେ ଯେନ୍ତା ସମସ୍ତେ ବର୍ଷ ଲେଖେନ୍ ଇ ବର୍ଷ ବି ବାର୍ଷିକ ଉତ୍ସବ ମନଉଛୁଁ। ଆଉ ସ୍କୁଲଟା ଗୁଟେ ଏନ୍ତା ମଞ୍ଚ ଏ, ଯେନ୍ଠାନେ କି ଛାତ୍ରଛାତ୍ରୀମାନେ ପାଠ ପଢ଼ବାର୍ ସାଙ୍ଗେ ସାଙ୍ଗେ ନିଜର ଭିତରେ ଯେନ୍ ଥିବା କଲା ପ୍ରତିଭାକେ ଆଗକେ ଆନି ପାରସନ୍। ଆମେ ସବୁବେଲେ ଗୁଟେ କହେମି, ନାଚରେ ହଉ କି ଖେଲକୁଦରେ ହଉ କି ପାଠରେ ବି ହଉ, ଫାର୍ଷ୍ଟ ସେକେଣ୍ଡ କି ହାର ଜିତ୍ ସେଟା ପଛର କଥା ଏ, ସମସ୍ତେ ପାର୍ଟିସିପେଟ କର୍ମା। ଆର୍ ନିଜର ଭିତରେ ଯେନ୍ ଥିବା କଲା ପ୍ରତିଭାକେ ଆଗକେ ଆନିକରି ଆଗକେ ବଢ଼ମା। ଆଉ ଆମେ ସ୍କୁଲ ସାଙ୍ଗେ ସବୁବେଲେ ଅଛୁଁ, ଆଉ ଆଗକେ ବି ସବୁବେଲେ ଥିମୁ। ଆଉ ଧନ୍ୟବାଦ। ନମସ୍କାର। ଉପସ୍ଥିତ ସମସ୍ତଙ୍କୁ। ଆପଣମାନେ ଶୁନଲେ ଆମର ଅତିଥିମାନଙ୍କରନୁ ତାଙ୍କର୍ ସବୁ ଛାତ୍ରଛାତ୍ରୀମାନଙ୍କର୍ ଲାଗି ସବୁ ଇଟା ତାଙ୍କର୍ ଥିଲା ଆଶୀର୍ବାଦ। ତାର୍ ପରେ ପରେ ଇଟା ଆମର୍ ସାଂସ୍କୃତିକ କାର୍ଯ୍ୟକ୍ରମ ମାନେ ଆରମ୍ଭ ହେଇଗଲାନ। ଦେଖୁନ୍, ଇଟା ଛୋଟ୍ ଛୋଟ୍ ଛୁଆମାନେ କେତେ ସୁନ୍ଦର ଭାବେ ନାଚୁଛନ୍ ଯେ ଆପଣମାନେ ଦେଖିପାରୁଛନ୍। ଇଟା ଛୋଟ୍ ଛୋଟ୍ ଛୁଆମାନଙ୍କର୍ ନାଚ୍ କେତେ ସୁନ୍ଦର ଆଉ କେତେ ବଢ଼ିଆ ହିସାବରେ। ତାଙ୍କର୍ ଯିଏ ଶିଖେଇଛନ୍ ତାହାକୁ ବି ବହୁତ ବହୁତ ଧନ୍ୟବାଦ। ଏତ୍କି ଛୋଟ୍ ଛୋଟ୍ ଛୁଆମାନଙ୍କୁ ଏତେ ସୁନ୍ଦର ଭାବରେ ଶିକ୍ଷା ଦେଇକରି ସେମାନଙ୍କୁ ଇ ଆମର୍ ମଞ୍ଚ ଉପରେ ନଚଉଛନ୍ ଆଉ ଆପଣମାନେ ଏଇଟା ଦେଖିପାରୁଛନ୍। ଆଉ ଯିଏ ବି ହେଲେ ଛୋଟ୍ ଛୋଟ୍ ଛୁଆ ଅଛନ୍ ଏଛିନି, ବଡ଼୍ ହେଲେ ସୁନିଶ୍ଚିତ ଭାବେ ସେମାନେ ସବୁ ଯେତେବେଲେ ଜାନିପାରବେ, ବୁଝିପାରବେ, ହେତେବେଲେ ସୁନିଶ୍ଚିତ ଭଲ୍ କରି ନାଚବେ। ଆଉ ଇଟା ଦେଖୁନ୍ ଆପଣମାନେ, ତାଙ୍କର୍ ନାଚଟା ମୁଇଁ ଆପଣମାନଙ୍କୁ ଟିକେ ଦେଖେଇଦେଲି। ଦେଖୁନ୍, ଇଟା ବଡ଼୍ ବଡ଼୍ ଛୁଆମାନେ ନାଚୁଛନ୍, କେତେ ସୁନ୍ଦର ଭାବରେ। ତାଙ୍କର୍ ଏକ୍ସ ଷ୍ଟୁଡେଣ୍ଟ ମାନେ ଆସିଥିଲେ ବେଲେ ଇଟା ନାଚୁଛନ୍। ଆପଣମାନେ ଇଟା ଦେଖିପାରୁଛନ୍ ତାଙ୍କର୍ ଏକ୍ସ ଷ୍ଟୁଡେଣ୍ଟ ମାନଙ୍କର୍ ନାଚଟା। ଦେଖୁନ୍ କେତେ ସୁନ୍ଦର ଭାବେ, ବହୁତଟେ ଲୋକ୍ ଦେଖୁଛନ୍ ଇନେ, ସବୁ ଗାଁର ଆଉ ତାଙ୍କର୍ ପାଖର୍ ସବୁ ଲୋକମାନେ ଆସିଛନ୍, ଇନେ ଦେଖୁଛନ୍, ମା ବାପା ମାନେ, ଅଭିଭାବକ ମାନେ ଆଉ ସବୁ ଗାଁର କମିଟି ମେମ୍ବର ଆଉ SHG ଗ୍ରୁପର ସମସ୍ତେ ଅଛନ୍ ଇନେ, ଦେଖୁଛନ୍ ଆଉ ଇ ଆମର୍ ଇଟାକେ ଉପଭୋଗ କରୁଛନ୍। ଆପଣମାନେ ଇଟା ଦେଖିପାରୁଛନ୍ କେନ୍ତା ସୁନ୍ଦର ଭାବରେ ସମସ୍ତେ ଗାଁବାସୀ ମିଶିକରି ଗାଁର ଲୋକମାନେ ସମସ୍ତେ ଇଟାକେ ଉପଭୋଗ କରୁଛନ୍, ଆମର୍ ବାର୍ଷିକ ଉତ୍ସବ, ପୀଠମପୁର ବିଦ୍ୟାଳୟର ବାର୍ଷିକ ଉତ୍ସବକେ। ଆଉ ପ୍ରଧାନ ଶିକ୍ଷକ ବି ଇହାଦେ ପଲେଇ ଆସଲେନ, ଦେଖୁନ୍। ଆଉ ତାଙ୍କୁ ସମସ୍ତେ ଜୋରଦାର କରତାଳି ଦେଇକରି ତାଙ୍କର ଏଇ 100 ଟଙ୍କା ପୁରସ୍କାର ଦେବା। ଆପଣମାନେ ଏଇଟା ଦେଖିପାରୁଛନ୍ ପୀଠମପୁର ସ୍କୁଲ। ଏତ୍କିରେ ରହିଲି, ଫେର୍ ଦେଖା ହେମା ଗୁଟେ ନୂଆ ଭିଡିଓରେ। ଜୟ ଜଗନ୍ନାଥ।